କେନ୍ତା କରମି ଇଟା? ହେଁ? କେନ୍ତା କରମି? ଚାଟି ଦେ। ଇନି? ହଁ, ହେ, ଚାଟି ଦେ। ଚଲବା। କ୍ୟାମେରାକେ ଦେଖିକରି କହ ତ ଜିମି ବୋଲିକରି। ନାକେ ଫୁଟକା ହେଇଗଲା ରେ, ନାକେ ଫୁଟକା ହେଲା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ଲାଷ୍ଟ ବ୍ଲଗ୍ ତ ଆପଣମାନେ ଦେଖିଥିବେ, ଯେନ୍ଟା କି ମାଇ ଲାଷ୍ଟ ବ୍ଲଗ୍ ବୋଲିକରି ଅପଲୋଡ୍ କରିଛେ, ମୋର୍ ଲାଷ୍ଟ ବ୍ଲଗ୍ ବୋଲିକରି। ଆଉ ସେଥିରେ କିଛି ଛୋଟିଆ ପ୍ରାଙ୍କଟେ କରିଛେଁ। ଆଉ ସେ ପ୍ରାଙ୍କରେ କିନି ଟ୍ୱିଷ୍ଟଟେ ବି ଦେଇଛେଁ, ଯେନ୍ଟା କି ମେ ମାସ୍ ତକ୍ ମୋର୍ 10K subscriber ନି ହେଲେ ବେଲେ ମୁଇଁ ବ୍ଲଗ୍ ବନାବାଟା ଛାଡ଼ିଦେମି। ଇଟା ପୁରା ରିଅଲ୍ କଥା ହେ। ଆଉ ନି ହେଲେ ବେଲେ ପୁରା ଛାଡ଼ିଦେମି ଭାଇ, ଆଉ ଭିଡ଼ିଓ ଫିଡ଼ିଓ ନାଇଁ ବନେନ। କେନ୍ କି ସେଥିରେ ମୁଇଁ କହିଛେଁ ପୁରା, ଆଉ ଷ୍ଟାର୍ଟିଂ ନୁ ଏକା ମୁଇଁ ନି ଭିଡ଼ିଓ ବନେଇ କରି କହିଛେଁ, ବେଲେ ବହୁତ ଲୋକ୍ କମେଣ୍ଟ କରିଛନ୍, ବହୁତ ଭଲ୍ ଭଲ୍ କମେଣ୍ଟ ମାନେ କରିଛନ୍, ଦେଖିକରି ମାନେ ଖୁସ୍ ଲାଗିଗଲା, ପୁରା ଖୁସ୍ ଲାଗିଗଲା କି ଏତ୍କି ସପୋର୍ଟ ପୁରା କରୁଛନ୍, ଏତ୍କି ଭଲ୍ ପାଇବାର ଦଉଛନ୍ ବୋଲିକରି। ନି ବନ ଦାଦା, ଏନ୍ତା ନି କହ, ଇମୋସନାଲ ନି ହ, ତାମାନେ ଭିଡ଼ିଓ ବନ, ଆଗକେ ବନ। ତୁମେ ଯେ ଯେ ବି ହୁଡ଼ା କୁଦା କରୁଛନ୍, କମେଣ୍ଟ କରୁଛନ୍ କିନି, ସେଟା ମାନଙ୍କୁ ଇଗ୍ନୋର କର, ତୁମେ ନି ଭାବ ସେ କଥାକେ ବୋଲିକିନି ବହୁତ ଜଣ କହିଛନ୍ ଭାଇ, ବହୁତ ଜଣ କହିଛନ୍। ଆଉ ବାକି ସେଥିରେ ବି କିନି ହୁଡ଼ା କୁଦା କମେଣ୍ଟ ମାନେ ଅଛେ, ଯେନ୍ଟା କି ସେମାନଙ୍କୁ ମୁଇଁ କିଛି କହେବାର୍ ଲାଗି ନି ଚାହବାର୍, ଆଉ ସେମାନଙ୍କୁ ବି ମୁଇଁ ଇଗ୍ନୋର ହେ, ପୁରା ଇଗ୍ନୋର ହେ, ମୁଇଁ ସେମାନଙ୍କର କଥା ଦେଖେନି ଏକା। ଏତ୍କି ଭଲ୍ କମେଣ୍ଟ ଆସୁଛେ, ତ ଗୁଟେ ଦୁଇଟା ଖରାପ କମେଣ୍ଟ ଆସୁଛେ, କାଣାଟେ ହେବା, କାଣାଟେ ମତେ ଫରକ ପଡ଼ବା? ସୋଚ୍, ହେତ୍କି 2 ବରଷ ହେଲାନ ବ୍ଲଗ୍ ନି କରବାର୍ ଭାଇ, ବହୁତ ପ୍ରେସର, ବହୁତ କଥା ମାନେ ଶୁନି କରି ମୁଇଁ ବ୍ଲଗ୍ ବନଉଛେଁ। ତ ଇ ଗୁଟେ ଦୁଇଟା କଥା ତିନ୍ ହୁଡ଼ା କୁଦା ତିନ୍ ମୁଇଁ ମାନି ନେମି, ହାର ମାନି ନେମି କେଁ? ହାର ନି ମାନେ। ମୁଇଁ ନିଜକେ ନିଜ୍ ଗୁଟେ ଚ୍ୟାଲେଞ୍ଜଟେ ଦେଇଛେଁ, ତ ସେ ଚ୍ୟାଲେଞ୍ଜଟା ପୁରା କରି ପାରମି କି ନି ଯେ ସେଟା ଦେଖମା। ସେଟା ରହେଲା ଆପଣମାନଙ୍କର ହାତେ, ଇ ଜିନିଷଟା ମାନେ ଆପଣମାନଙ୍କର ହାତେ ରହେଲା। ଭିଡ଼ିଓକେ ଟିକେ ସେୟାର କର। ଆଜିର ମୌସମ ତ ମସ୍ତ ଅଛେ, ଖରା କରୁଛେ, ଥଣ୍ଡା ଟିକେ ଟିକେ ଲାଗୁଛେ କିନି, ବେଲେ ଖରା ତାପବାର୍ ଭଲ୍ ଲାଗୁଛେ ପୁରା। ତ ଫ୍ରେଣ୍ଡସ୍, ବହୁତ ଦିନ ପରେ ବ୍ଲଗ୍‌ରେ ଆସୁଛନ୍ ଦିଦି। ଦେଖ, ସେଟା ଫେର୍ କାଣା କରୁଛନ୍ ଯେ? କାଁ କରୁଛ ଏଇଟା? ଠିକ୍ ଆସୁଛେ। ଆମର୍ ଘରେ କପଡ଼ା ଲତା କଚା କୁଚି, ଇଆଡ଼େ ଛୁଇ ଘଷା ଘୁସି, ନି କେଁ? ଭାଗ୍ୟବଶତଃ ମୋର୍ ଘରେ ସିମେଣ୍ଟ ନାଇନ, ସିମେଣ୍ଟ ଘର। ନହେଲେ ଚୁନ୍ ଘଷି ଦିତ, ନହେଲେ ଚୁନ୍ ଘଷି ଦିତ। ନି ଘଷା ଲାଗିଥିତା। ବାକି ମୁଇଁ ଜାଣା ଜାଣିଥିଲି କିନି, କାନ୍ଥି କିନି ଏତ୍କି ଦୂରୁ ଥିଲା, ଏନ୍ତା କରି, ନି କେଁ? କାନ୍ଥି ଦେଖ, ଏତ୍କି ଦୂରୁ ଥିଲା। ଛୁଇ ଘଷି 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 ପୁରା ପଛକେ ପଠେଇଦେଲେ। ହଁ, ତୁମେ ହଁ। ଆଉ କିନି ଦୁଇ ତିନି ଥର ଘଷି ଦେଲେ କିନି ସେ ଆର କ୍ୱାର୍ଟର ଦିଶିଯିବା, ଦେଖୁ ତ, ଠିକ୍ କହେଲା ବଲବ। ଇ ଲାଇନରେ କେତେ ସାର୍ଟ ପ୍ୟାଣ୍ଟ ଥିସି, ଆଉ ଆଜି ଯେ ଦେଖ ଟୋଟାଲି ଗୁଟେ ବି ସାର୍ଟ ପ୍ୟାଣ୍ଟ ନେଇନ। ଯେନ୍ତା କି ଲାଷ୍ଟ ବ୍ଲଗ୍‌ରେ ମୁଇଁ ଆପଣଙ୍କୁ କହିଥିଲି, ବଡ଼ ବାପାଟେ ମୋର୍ ଖରାପ ହେଇଛନ୍ ବୋଲିକରି, ବେଲେ ଗଙ୍ଗା ନେଇଛନ୍ କିନି, ବେଲେ ସବୁ ସାର୍ଟ ପ୍ୟାଣ୍ଟ ଏଟା କଚା ହେଇଛେ। ଆଜିର୍ ଆମେ ଜିଆତ ହେମୁ। ଇଟା ଦୁଇ ବାଲ୍ଟିନ୍ ଅଛେ, ଇଟା ଦେଖ ପ୍ୟାଣ୍ଟ ସାର୍ଟ, ଇଟା ସବୁ ପୁରା କିନି ଆରସୁ ଉପରେ ଯିବା ଇଟା ଏନ୍ତା। ଆଜି ଆମର୍ ଘରେ କେତେଟା ସାର୍ଟ ପ୍ୟାଣ୍ଟ ଅଛେ, କେତେ କାଣା ଅଛେ, ସବୁ ଦିଶିଯିବା, ନି ଗୋ ମା? ହେଁ? କେତେ କାଣା ଅଛେ ଯେ? ଗନମା, ଗନମା ଆଉ ଦେଖାମା ଟିକେ। ଦେଖୁଥା, କିଏ କାଚୁଛେ? ଯେ କାଚବା ତାକେ ବାଦ ବା, ଘିନବାର୍ କେ ତମକେ କେନ୍ ଲାଗବା ଗା? ଇ ଲାଇନରେ ସବୁ କନ୍ଥା ମାନେ ଦେଖ, ଆଉ ଇ ଲାଇନରେ ସବୁ ଟି ସାର୍ଟ ମାନେ, ଆଉ ଯେନ୍ଟା କି କଲେକ୍ସନ ମାନେ ଅଛେ, ତାହେଲେ ସବୁ ପୁରା ସବୁ କଚା ହେଇଛେ। ଆଉ ଘରେ ଏକା କିଛି କପଡ଼ାଟେ ବି ନେଇନ, ଯେନ୍ଟା କି ଦେଖ, ଇ ଲାଇନରେ ନେଲେ କେତେ କପଡ଼ା ଥିସି, ପୁରା ସାରା କପଡ଼ା ଏକା ଥିସି ଇନ, ପ୍ୟାଣ୍ଟ ସାର୍ଟ, ପ୍ୟାଣ୍ଟ ସାର୍ଟ ଥିସି। ଇଟା ଯେନ୍ଟା କି ଗାଧି ପାଧି କରି ମୁଇଁ ପିନ୍ଧମି ବୋଲି ଏତ୍କି ରଖିଦେଇଛେଁ ଇଟା। ଆଉ ଇଟା କରିଆ ମାନେ ଅଛେ, ଆଉ ଯେନ୍ ଯେନ୍ଟା କପଡ଼ା ମାନେ ଗୁଟେ ଫାଲେ ଅଛେ, ସେଟା କାଞ୍ଚବେ, ଇହାଦେ ଫେର୍ ଆଉ ଥରେ କାଞ୍ଚବେ। ତ ଚାଲ ଦେଖ, ସବୁ ଇଟା ଉପରକେ ଚଢ଼ାବାର୍ ପଡ଼ବା, ଗୁଟେ ଗୁଟେ କରି, ଗୁଟେ ଗୁଟେ କରି। ଦେଶୀ ଟ୍ରିକ୍। କେତେ ଖାଲି ଉଲା ହେଲାନ ଦେଖ ଇନ। ଚାଲ। କିଏ ହେଇଥିଲୁ ତୁଇ? ପ୍ରଜ୍ଞା ଟ୍ୟୁସନ ନୁ ପଲେଇ ଆସଲାନ। ହଁ, ହଁ। ହଏ ଗୋ, ରଖମି। ସୁଖାବାର୍ ଲାଗି ଜାଗା ଏକା ନି ହେବାର୍। ବେଲେ ଇଟା ଯେନ୍ କନ୍ଥା ମାନେ ଇ ସାଇଡ୍ ରେ ଦିଆ ହେଇଥିଲା, ଇଟା ସବୁ ଅଲଗା ହେବା। ଆଉ ଇନ ସବୁ ଯେନ୍ ସାର୍ଟ ପ୍ୟାଣ୍ଟ ମାନେ ଅଛେ, ସେଟା ଦିଆ ହେବା। କେନ୍ ଲାଗି ଉପରେ ସୁବିଧା ନି ହେବାର୍, ଆଉ କନ୍ଥା କେ ଉପରେ ହିଁ ଦିଆ ହଉଛେ। ଇ ବଡ଼ ବାଲ୍ଟି ନେ ଫେର୍ ଅଛେ ରେ। ଇ ବାଲ୍ଟି ନେ ଅଛେ କୋନେ? ବାଲ୍ଟି ନେ ନି ହୁଏ ରେ। ଅଧା ବାଲ୍ଟି ତ ହେଲେ ହେବା। କେତେ ପେନ୍ ଅଛେ ଦେଖ ଖାଲି। ଆରେ, ମୁଇଁ ନି ପାରେ, ମୁଇଁ ନି ପାରେ। ଏ, ମୁସ୍କିଲ। ଗଲା, ଗଲା, ଗଲା। ସରିଲା ଦେଖ, ତୁମେ ଧର। କମ୍ ନି କର ରେ, ଆନ। କେତେ ପାଏନ୍ ବାହାରଲା ଖାଲି ଦେଖ। 2 ଗ୍ଲାସ୍ ହେବା, 2 ଗ୍ଲାସ୍। କେନ୍ତା କରମି ଇଟା? ହେଁ? କେନ୍ତା କରମି? ଚାଟି ଦେ ହେଟା। ପିମି କେଁ? ହଁ, ହେ ଚାଟି ଦେ। ଛକାନି ତ। ହେ ମୁଡ଼କେ ନି ଦେ ବକୁଆ। କାନି ଦିଅ ଏ, ତାକୁ। ହଁ, ସବୁ କହିଦେ। ଏ ରଶ୍ମିତା। ମୁଡ଼କେ ହାତ କେ ହିଁ। ନାଇଁ, ନାଇଁ, ନାଇଁ। ଚଲବା। ତ ଫ୍ରେଣ୍ଡସ୍, ପତିଷ୍ଠା ହେଇ ସାରଲୁ, ଫେର୍ ଏକଛିଆ ଅଛେ ତେଲ୍। ଇଟା ଯେନ୍ ହାଟ୍ କୁଡ଼ି କରି ଯେନ୍ ଗଙ୍ଗାକେ ନିଆ ହେଇଛେ, ସେଥିର ଲାଗି ପତିଷ୍ଠା ହେଲୁ, ତାମାନେ ଜେତ୍ ହେଲୁ ନି କେଁ? ହେନ୍ତା ନି? ବେଲେ ଫେର୍ ଏକଛିଆ ଅଛେ ତେଲ୍। ଖାଲି ଇଟା ମିଲାମିଶା କରି ପାରମୁ ଲୋକର୍ ସାଙ୍ଗେ ବୋଲିକରି ଇ ଜିନିଷଟା କରାହେଲା। ତ ଇଟା ହିଁ ଥିଲା, ଯେନ୍ଟା କି 12 ବାଜିଗଲାନ, କିଏ ଖାଏବାର୍ ନି ତେଲ୍, ଆଉ ରନ୍ଧା ବଢ଼ା ବି କିନି ହେବାର୍ ନି ତେଲ୍। ଇହାଦେ ଖଉଛୁ 12 ବଜେ ଦେଖ ମୁଢ଼ି। ସଭେ, ଇଆଡ଼େ ଦେଖ ନାନା ବସିଛନ୍, ମା ବି, ଇଆଡ଼େ ଯେ ବାପା ବି। ଖାନା ପିନା ସରବା ଆଉ ତାପରେ ରନ୍ଧା ବଢ଼ା ଷ୍ଟାର୍ଟ ହେବା 12 ବଜେ। କାଁ କର୍ମା, ଏନ୍ତା ହିଁ ଯେନ୍ଟା କି ପୂର୍ବରୁ ଚଲି ହଉଛେ, ଆଘନୁ ଚଲି ହଉଛେ। ତ ଚାଲ ଖାନା ପିନା ଟିକେ କରୁ, ଆଉ ଫେର୍ ଆପଣଙ୍କୁ ଆଗକେ ଦେଖଉଛେଁ ବସ୍। ଆଏ। ଆ ତ ପହଲା, ଆ ତ ଇଆଡ଼କେ ଆ, ଇଆଡ଼କେ ଆ। ଇଆଡ଼କେ ଆ। ଇହାଦେ ମୁଇଁ ଗୁଟେ ଜାଗାକେ ବାହାରୁଛେଁ, ଯେନ୍ଟା କି ଯିମି। ବେଲେ ଏଟାକେ ଜଷ୍ଟ କାଲି ଆମର୍ ଘରୁ ଥେଇ କରି କିନି କହିଦେଲି, ଅମକା ଜାଗାକେ ମୁଇଁ ଯାଉଛେଁ, ଯିବୁ କେରେ ବୋଲିକରି। ହେତ୍କି ବେଲୁ କାନ୍ଦୁଛେ ନ ଭାଇ, କାନ୍ଦୁଛେ ନ। କେନ୍ କି ମୁଇଁ ଟିକେ ଦୂର୍ ଯିବାର ଅଛେ। ବେଲେ ଇଟାକେ କେନ୍ତା ନେବା? ବାକି ହେତ୍କି ବେଲୁ ପୁରା କାନ୍ଦୁଛେ ନ ପାରସ ବାବା। ଦେଖ, ଗୁଟେ କଣ୍ଡିସନ୍ ହେଲା, ଘିନି ଯିବୁ, କୁରକୁରି ଘିନି କରି ଆନବୁ ବେଲେ ଘରେ ଥିବୁ। ଆଉ କୁରକୁରି ଘିନି ନି ଗଲୁ ବେଲେ ମୋର୍ ସାଙ୍ଗେ ଯିବୁ, ହେଲା? କେନ୍ତା କରବୁ କହ? ନାଇଁ, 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 ଗୁଟେ ନ। ଯେନ୍ଟା ହଉ ଗୁଟେ ନ, ଚାଲ୍। ଯେନ୍ଟା ହଉ ଗୁଟେ, ତୋର୍ ମନେ ମନେ ସବୁ କେଁ? ଆ, ଆ ଯିମା, ଆ ଯିମା, ଆ। ଆ। ଓ। ଚଲୋ। ଦେଖ, କୁରକୁରି ଘିନଲୁ ବେଲେ କିନି? ହେଁ? କୁରକୁରି ଘିନି କରି ଆନମି, ଆଉ ତତେ ଇନ ରଖିଦେମି। ମୋର୍ ସାଙ୍ଗେ ନି ଯିବୁ ନା ଆଉ। ଘିନଲା କୁରକୁରି ଗୁଟେ। କେଁ କୁରକୁରି ଏଇଟା? କେକ୍। ହେଁ? କେକ୍ ବାଲା। କେନ୍ଥିର ଏଇଟା? ଇତାର ଭିତରେ ବିସ୍କୁଟ, ନାହେଲେ କେକ୍ ତାମାନେ ଭିତରେ ଥିବା, ଫିଟବା। ବାକି ଇଟା କୁରକୁରି ହେ, ବୁଝଲୁ? ହେଲା? ଠିକ୍ ଅଛେ? ଭୁର୍ତିଲୁ? ଭୁର୍ତିଲୁ ତ? ହେଲା? ଚାଲ। କେନ୍ ଯାଉଛୁ ଇଆଡ଼କେ? ଇଆଡ଼େ ଘର୍ ଅଛେ। ମାଇଲୁ ରେ ଛୁଆ ରେ। ଦେଖ ତ, ତାର୍ ବୁଆର୍ ନ ଏତ୍କି ନି ହେବ, ମୋର୍ ନ ଯେତେ ହଉଛେ ଯେ। ମା ହୋ, ଇ ବୁଡ଼େଇ ଦେବା ପୁରା। ମତେ ଯିବାର ଅଛେ ବଲାଙ୍ଗୀର ଇହାଦେ, ଗୁଟେ କାମର ଲାଗି। ବେଲେ ଇ ତ ମୋର୍ ପିଛା ଏକା ଛାଡ଼ବାର୍ ନି, ପିଛା ଛାଡ଼ବାର୍ ନି ଟୋଟାଲି। କ୍ୟାମେରାକେ ଦେଖିକରି କହ ତ ଯିମି ବୋଲିକରି। ନାକେ ଫୁଟକା ହେଇଗଲା ରେ। ନାକେ ଫୁଟକା ହେଲା, ନାକେ ଫୁଟକା। ଆଉଥରେ ଫୁଟକା କର ତ। ନାକର ଫୁଟକା ଗୋଟେ କର। କର ଫୁଟକା। କର। କର, କର। ନି ମାନଲା ପୁରା ଟୋଟାଲି, ନି ମାନଲା ପୁରା ଭାଇ। ଆ। ଆ। ରଖ ରେ ବୁଆ, ରଖ, ଇଟାକେ ମୁଇଁ ନି ପାରେନ ଆଉ। ଯେନ୍ତା ରେନ୍ କଲା, ଇ ପାଗଲ ହେଇଯିବ ତୁମେ। ମୁଇଁ ଇନୁ ଯିମି ବେଲେ ବି କିନି, ଜାନି ପକାବା କେବା। ହେଲା, ବେଲେ କଲେ, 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 ତୁମେ ଏଟାକେ ବୁଲେ ବୁଲା ଦେଇ, ବୁଝଲା ନି? A few moments later. ତ ଫ୍ରେଣ୍ଡସ୍, ପାରସ ବାବାକେ ଛାଡ଼ି କରି ଆସିଗଲି ମୁଇଁ ବଲାଙ୍ଗୀର ନିକେ, ଆଉ ବିଶାଲ ମଲ୍‌ରେ ଏକା ଅଛେ ଏଇଟା ଦେଖ। ଇନ କିନି ମୋର୍ କାମର ଜିନିଷଟେ ମିଲିଗଲା। ମୁଇଁ କ୍ୟାମ୍ପିଂ କରି ଗଲା ବେଲେ କିନି ଯେନ୍ତେ ଡବା ଡୁବି ଥିନ୍ କିନି ଧରି କରି ଯାଉଥିଲି, ଯେନ୍ଟା କି ଇ ଡବା ନେମି ମୁଇଁ, ଆଉ ଇଟା ପୁରା ଶସ୍ତା ଅଛେ ଭାଇ। ଦେଖ, 59 ଟଙ୍କା ଥିଲା, ଏବେ ହେଇଛେ ଅଫର୍ ପ୍ରାଇସ୍ 25 ଟଙ୍କା। ମସଲା ମୁସଲି ଯେନ୍ ନୁନ୍ ନୁନା କାଣା ନେସି କିନି, ନି ହେଲା ଡବା ମାନକୁ ନେସି, କେନ୍ କେନ୍ ଆଡ଼ଟା। କ୍ୟାମ୍ପିଂ ଲାଗି ଭଲ୍ ଜିନିଷଟେ ପାଇଲି, ଇଟା ଦେଖ। ବାକି ବଡ଼ ବଡ଼ଟା ମାନେ ବି ଅଛେ। ପାରସ ବାବା କାନ୍ଦୁଥିଲା ବେଲେ ତାର୍ ଲାଗି ଗୁଟେ କାଏଁ ସାମାନଟେ ଧରଲେ ଯାଇ, ଯେନ୍ଟା ହଉ ଗୁଟେ। ତ ଦେଖୁଁ, କେନ୍ଟା ଗୁଟେ ନେବାର୍ ବାଇଟା ହେବା ବେଲେ ନେଇଦେମି। ଖୁସ୍ ହେଇଯିବା ସେ, ନି ଆସଲେ ବି ଖୁସ୍ ହେଇଯିବା। ଇଟା ଭଲ୍ ହେବା କାଏଁ ଯେ? ଦେଖ, ତାର୍ ଲାଗି ପାଏନ୍ ପିଇବାର୍ ଲାଗି ଭଲ୍ ହେବା ନ ଇଟା। ସୁନ୍ଦର ବି ଦିଶୁଛେ, ପୁତଲି ବି ଅଛେ, ଦୁଇଟା ସାମାନ ଧରଲି। ତୋଲେ ଗୁଟେ ଜିନିଷଟେ ଆନି ଦେଇଛେଁ। କାଣା କହ ତ? ପୁତଲି। ପୁତଲି ସେଟା। ଦେଖ, କାଣା କହ ତ? ଗିଲାସ। ଗିଲାସ, ପାଏନ୍ ପିଇବୁ ହେତି। ହଁ। ଚାହା ପିଇବୁ, ପାଏନ୍ ପିଇବୁ, ବୁଝଲୁ? ହଁ। କାନ୍ଦଲୁ ଭାଲ୍? ପିଇଯିମି। କାହାକେ? ଆଜ୍ ଯିବ ବୋଲେ ପିଇକେ। କାଣା? ପିଇଯିମି ବୋଲେ। କାହାକେ? କେଁ ହେଲା ମତେ ପିଟବୁ ଇଟା? ହଁ। ଇ ନେଲୁ ଯେ। ବଡ଼େ ଶିଖି ଦେଇଛେ। ମତେ ମାର୍ ହେବା ବେ। ଏ ଛୋଟେ ବାବୁ। ଇ ବ୍ଲଗ୍‌କେ ଇନ ହିଁ ଏଣ୍ଡ କରିଦେମା। I Hope E video ଭଲ୍ ଲାଗିଥିବା। ଯେତେ ଭଲ ଲାଇକ୍ କର, କମେଣ୍ଟ କର, ସେୟାର କର। ଆଉ ହଁ, ସବସ୍କ୍ରାଇବ କରବାଟା ନି ଭୁଲ। ତ ଇ ଭିଡିଓକେ ରଖୁଛେଁ। ବାଏ। ଇ ଡବା ମାନେ ବି ଅଛେ ଯେ, ଇଟା ତ ବହୁତ ବଡ଼ ହେଇଯିବା, ଇ ଲୋକର୍ ବେଗ୍‌ରେ ବି ବଡ଼ ହେଇଯିବା କି ନି, ବେଲେ ଇଟା ନି ନେବାର୍ ମୁଇଁ ଇଟା।